ହାଇ ଫ୍ରେଣ୍ଡସ୍, ଜୁହାର। ମୁଇଁ ଆପଣଙ୍କର ସରୋଜ କୁମାର ବାରିକ, କୋଶଲି ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ବନ୍ଧୁଗଣ, ଆଜି ମୁଇଁ ଆପଣମାନକେ ଏନ୍ତି ଗୁଟେ ମନ୍ଦିରକେ ନେଇକରି ଯିବି, ଯେନ୍ଟାକି ଆପଣମାନେ ଆଗରୁ ସେ ମନ୍ଦିରକେ ଯାଇ ବି ଥିବେ, ନାଇଁ ତ ଆପଣମାନେ ସେ ମନ୍ଦିର ବିଷୟରେ ଜାଣିଥିବେ। ସେ ମନ୍ଦିର ହଉଛି ଦର୍ଶକ ବନ୍ଧୁ, ନରସିଂହନାଥ ମନ୍ଦିର, ଯେନ୍ଟାକି ମୁଇଁ ଆପଣମାନକେ ନରସିଂହନାଥ ମନ୍ଦିର ବିଷୟରେ ଇ ଭିଡ଼ିଓରେ ମୁଇଁ ଆପଣମାନକେ କମ୍ପ୍ଲିଟ୍ ବତାବି। ନରସିଂହନାଥ ମନ୍ଦିରର ଇତିହାସ ବତାବି, ନରସିଂହନାଥ ମନ୍ଦିରର ପ୍ରାକୃତିକର ସୌନ୍ଦର୍ଯ୍ୟ ବତାବି, ଆଉ ଆପଣମାନକେ ସବୁ ଦେଖାବି। ତ ଆପଣମାନକେ ମୁଇଁ ଗୁଟେ ରିକ୍ୱେଷ୍ଟ କରବି, ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଦର୍ଶକ ବନ୍ଧୁ, ଆପଣମାନେ ଆମର ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଜ୍ୟାଦା ସେ ଜ୍ୟାଦା ସପୋର୍ଟ ଦିଅନ୍। ତ ଚାଲ ଦର୍ଶକ ବନ୍ଧୁ, ଭିଡ଼ିଓ ଦେଖୁନ୍। ନରସିଂହନାଥ ମନ୍ଦିର ଓଡ଼ିଶା ରାଜ୍ୟର ବରଗଡ଼ ଡିଷ୍ଟ୍ରିକ୍ଟର ପାଇକମାଲ ବ୍ଲକରେ ଅବସ୍ଥିତ ଅଛେ। ପାଇକମାଲ ଲଖନ ନରସିଂହନାଥ ମନ୍ଦିରକେ 3 କିଲୋମିଟର ପଡ଼୍ସି ଆଉ ବରଗଡ଼ ଲଖନ ନରସିଂହନାଥ ମନ୍ଦିର 110 କିଲୋମିଟର ପଡ଼୍ସି। ଆମର ରାଜ୍ୟ ରାଜଧାନୀ ଭୁବନେଶ୍ୱର ଲଖନ 403 କିଲୋମିଟର ପଡ଼୍ସି। ଆପଣମାନକେ ମୁଇଁ ଆଜି ପଦମପୁର ଲଖନ ନରସିଂହନାଥ ମନ୍ଦିରକେ ନେଇକରି ଯିମି, ଯେନ୍ଟାକି ପଦମପୁର ଲଖନ ନରସିଂହନାଥ 30 କିଲୋମିଟର ପଡ଼୍ସି। ତ ଚାଲ ଦର୍ଶକ ବନ୍ଧୁ, ନରସିଂହନାଥ ମନ୍ଦିର ଯିମା। ନରସିଂହନାଥ ମନ୍ଦିରକେ ଆପଣମାନେ ବସ୍ ଦ୍ୱାରା, ଟ୍ୟାକ୍ସି ଦ୍ୱାରା ଆଉ ଟ୍ରେନ୍ ଦ୍ୱାରା ଆସିପାରବେ। ନରସିଂହନାଥ ମନ୍ଦିରର ପାଖ ରେଲୱେ ଷ୍ଟେସନ୍ ହଉଛି ନୂଆପଡ଼ା ରେଲୱେ ଷ୍ଟେସନ୍, ଯେନ୍ଟାକି 40 କିଲୋମିଟର ଦୂର ଅଛି। ଆଉ ନରସିଂହନାଥର ପାଖର ଏୟାରପୋର୍ଟ ହଉଛି ସ୍ୱାମୀ ବିବେକାନନ୍ଦ ଇଣ୍ଟରନ୍ୟାସନାଲ ଏୟାରପୋର୍ଟ, ରାୟପୁର, ଯେନ୍ଟାକି 196 କିଲୋମିଟର ଦୂର ଅଛି। ହାଇ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ପାଇକମାଲରେ ପହଞ୍ଚି ଯାଇଛୁଁ। ଆଉ ନରସିଂହନାଥ ମନ୍ଦିର ଇନୁ ଆଉ 3 କିଲୋମିଟର ଅଛେ, ଯେନ୍ଟାକି ଆପଣମାନେ ପଛ୍ ସାଇଡ଼୍, ମୋର୍ ପଛ୍ ସାଇଡ଼୍ ଆପଣମାନେ ଦେଖିପାରବେ, ଯେନ୍ଟାକି ନରସିଂହନାଥ ମନ୍ଦିରର ଗେଟ୍ ଅଛେ। ଆଉ ବର୍ତ୍ତମାନ ଆମର ନାସ୍ତା ଖାଇବାର ଟାଇମ୍ ହେଇଗଲା ନା, ଆଉ ସାମ୍ନାରେ ଅଛେ ଠେଲା। ତ ଚାଲ ଯିମା, ନାସ୍ତା କର୍ମା। ତ ବର୍ତ୍ତମାନ ଦର୍ଶକ ବନ୍ଧୁ, ଆମେ ପାଇକମାଲରେ ଅଛୁଁ ଆଉ ନାସ୍ତା କର୍ମା, ଯେନ୍ଟାକି ଆମେ ଗୁଟେ ନାସ୍ତା ଠେଲାରେ ଅଛୁଁ ଆଉ ସେନା ସବୁ ଜିନିଷ୍ ଟିଫିନ୍ସ ବନୁଛେ। ତ ଆମେ ଆଜି ଇନର୍ ପାଇକମାଲର ଇନର୍ ଯେନ୍ଟାକି ଇଟଲି ଟିକେ ଫେମସ୍ ଅଛେ, ତ ଇଟଲି ଖାଇକରି ଟ୍ରାଏଲ୍ କର୍ମା। ତ ଚାଲ ଯିମା, ଟ୍ରାଏଲ୍ କର୍ମା। ଇଟଲି ଦେବେ ଗୁଟେ ପ୍ଲେଟ୍। ମାତ୍ର ଏଇଟା 10 ଟଙ୍କାର ଅଛେ। ଆଉ ଇ ଯେନ୍ ଦନାଟା ଦେଖୁଛନ୍ ପତରଟା, ଏଇଟା ଆଉ କେନ୍ ଜାଗାରେ ନାଇଁ ମିଲେ, ଇନ ଏଖା ମିଲୁଛେ। ଟ୍ରାଡିସନାଲ୍ ଲାଗୁଛେ, ଖେଇକରି ଦେଖମା ଟେଷ୍ଟ କେନ୍ତା ଅଛେ ଯେ। ନାସ୍ତା କରି ସାରଲା ପରେ ଆମେ ନରସିଂହନାଥ ମନ୍ଦିରକେ ବାହାରି ଦେଇଛୁଁ, ଯେନ୍ଟାକି ଇନୁ ଆଉ ମାତ୍ର ଆଉ 3 କିଲୋମିଟର ଦୂର ଅଛେ। ଆଉ ଗନ୍ଧମାର୍ଦ୍ଦନ ପାର୍ବତର ପ୍ରାକୃତିକ ସୌନ୍ଦର୍ଯ୍ୟ ଇଛନ୍ ଲକୁନ୍ ଆମକେ ଦେଖବାକେ ମିଲୁଛେ। ତ ବର୍ତ୍ତମାନ ଦର୍ଶକ ବନ୍ଧୁ, ଆମେ ନରସିଂହନାଥ ମନ୍ଦିର ଭିତରକେ ପଲେଇ ଆସିଛୁଁ। ଆଉ ନରସିଂହନାଥ ମନ୍ଦିର ଯେନ୍ଟାକି ଆପଣମାନେ ପଛ୍ ସାଇଡ଼୍ ଦେଖି ପାରବେ। ଆଉ ଆମେ ଇନୁ ପହଞ୍ଚି ସାରିଲୁ ନା, ଆଉ ଇନୁ ଆଉ ଆପଣମାନକେ ସବୁ ଦେଖାମୁ। ତ ଚାଲ ଯିମା ଦେଖମା। ତ ଇନ ଗୁଟେ ପାର୍କ ଅଛେ, ଯେନ୍ଟାକି ମହାଭାରତ ଯୁଦ୍ଧର କିଛି ଚିତ୍ର ଆକାରରେ ଦେଖାହେଇଛେ। ତ ଭିତରକେ ଯିବାରଟା ମନା ଅଛେ, ଫିର୍ ବି ଆମେ ପରମିସନ୍ ମାଗିକରି ଆମେ ଭିତରକେ ଯାଉଛୁଁ। ଆଉ ଆପଣମାନକେ ଯାଇକରି ମୁଇଁ ଆପଣମାନକେ ସବୁ ଦେଖାବି ଆଉ ବତାବି। ମାନେ ବର୍ତ୍ତମାନ ଦେଖିପାରବେ ଯେନ୍ଟାକି ଭୀଷ୍ମ ପିତାମା, ଯେନ୍ଟାକି ମହାଭାରତ ଯୁଦ୍ଧରେ ଅର୍ଜୁନ ତାଙ୍କେ ଶରଶଯ୍ୟାରେ ଶରଶଯ୍ୟାର ସେ ସମୟର ଏଇଟା ଫଟୋ, ଯେନ୍ଟାକି ଚିତ୍ର ଆକାରରେ ଅଛେ। ତାଙ୍କର ମା ଗଙ୍ଗା ବି ଅଛନ୍। ଆଉ ବହୁତ ଭଲ୍ ଭଲ୍ ଦୃଶ୍ୟମାନେ ଇନ ଅଛେ। ଆଉ ଆପଣମାନେ ବର୍ତ୍ତମାନ ଦେଖିପାରବେ ଯେନ୍ଟାକି ଅଭିମନ୍ୟୁକେ, ସେ ବିନା ଅସ୍ତ୍ରରେ ଥିଲେ, ସେ ତାଙ୍କର ଚକାକେ ଧରିଛନ୍ ସେ। ଆଉ ସେ ସମୟରେ ଯେନ୍ଟାକି ଚକ୍ରବ୍ୟୁହରେ ଅଭିମନ୍ୟୁକେ ଫସେଇ କରି ଯେନ୍ଟା ମାରା ହେଇଥିଲା, ସାତଟା ଯୋଦ୍ଧାମାନେ ନିହତ୍ୟାରେ ତାଙ୍କେ ମାରିଥିଲେ, ସେଟା ବି ଲଗେ ବହୁତ ଭଲ୍ ଦିଶଛେ, ଚିତ୍ର ମାଧ୍ୟମରେ ଦର୍ଶା ହେଇଛେ, ଯେନ୍ଟାକି ଆମର୍ ମହାଭାରତ ଯୁଦ୍ଧର କିଛି ସୁନ୍ଦର ସୁନ୍ଦର ଫଟୋମାନେ ଅଛେ। ଆଉ ଗୁଟେ ଚିତ୍ର ଅଛେ, ଯେନ୍ଟା ଆପଣମାନକେ ମୁଇଁ ବର୍ତ୍ତମାନ ନେଇକରି ଯାଉଛେ, ଯେନ୍ଟାକି ଭଗବାନ ଶ୍ରୀକୃଷ୍ଣ ମହାଭାରତ ଯୁଦ୍ଧ ସମୟରେ ସେ ଅର୍ଜୁନଙ୍କର ସାରଥି ଥିଲେ, ଆଉ ଯୁଦ୍ଧ ସମୟର ଫଟୋ ଚିତ୍ର ମାଧ୍ୟମରେ ଦେଖା ହେଇଛେ। ଅର୍ଜୁନ ଶରରେ ମାରୁଛନ୍ ଆଉ ଭଗବାନ ଶ୍ରୀକୃଷ୍ଣ, ଯେନ୍ଟାକି ଆପଣମାନେ ଦେଖିପାରବେ, ସାରଥି ହିସାବେ ସେ ଅଛନ୍ ଆଉ ସାମ୍ନାରେ ଯେନ୍ଟା ତୀର ମାରିଛନ୍, ପୁରା ଛାତିରେ ଭେଦି ଦେଇକରି ପାର୍ ହେଇଯାଇଛେ। ଆପଣମାନେ ବର୍ତ୍ତମାନ ଦେଖିପାରବେ ଯେନ୍ଟାକି ହସ୍ତିନା ରାଜ ଦରବାର, ଆଉ ରାଜା ବସିଛନ୍ ରାଜ ଦରବାରରେ। ଆଉ ସେ ସମୟରେ ଚିତ୍ର କଲା ମାଧ୍ୟମରେ ଇନ ଏ ଛୋଟିଆ ପାର୍କରେ ଦେଖା ହେଇଛେ। ଦେଖବାକେ ବହୁତ ଭଲ୍ ଲାଗଲା ଇନ ଆସଲା ପରେ, ଆଉ ଦିଲ୍ ଖୁସ୍ ହେଇଗଲା। ନରସିଂହନାଥ ମନ୍ଦିର ସାମ୍ନାରେ ଗୁଟେ ଟୁରିଷ୍ଟ ଇନଫରମେସନ୍ ବୋର୍ଡ଼ ଗୁଟେ ଅଛେ, ଯେନ୍ ଲଗେ କି ଆପଣମାନେ ଆସିକରି ନରସିଂହନାଥ ମନ୍ଦିରର ସବୁ ଜିନିଷ୍ ଦେଖିପାରବେ। କେନ୍ ଲଗେ କାଣା ଅଛେ, କେନ୍ ଲଗେ ମନ୍ଦିର ଅଛେ, କେନ୍ ଲଗେ ୱାଟରଫଲ୍ ଅଛେ, ସବୁ ଜିନିଷ୍ ସେ ଲଗେ ଅଛେ। ଆପଣମାନେ ସେନ ଆସିକରି ସବୁ ଇନଫରମେସନ୍ ପାଇପାରବେ। ପ୍ରାଚୀନ ଯୁଗର କଥା କୁହାଯାଏସି ଯେ ଥରେ ମହାଦେବ ବାବା ଯଜ୍ଞ କରବାକେ ଯେ କୁଶ ବିଡ଼ା ସଂଗ୍ରହ କରୁଥିଲେ। ସେ କୁଶ ବିଡ଼ା ସବୁ ସଂଗ୍ରହ ହେଲା ପରେ ସେ ତାଙ୍କର୍ ବାଘଛାଲକେ, ତାଙ୍କର୍ ଡମରୁକେ, ତାଙ୍କର୍ ହାତକେ କୁଶ ବିଡ଼ାକେ ରଖିକରି ସେ ଗାଧବାକେ ଯେ ଯାଇଥିଲେ। ଯେତେବେଲେ ବାବା ଗାଧିକରି ଆସ୍ଲେ, ହେତ୍କି ବେଲେ ଗୁଟେ ଦାମୁର୍ ଛୁଆ ଗୁଟେ ତାଙ୍କର୍ କୁଶ ବିଡ଼ାକେ ଖାଉଥିଲା। ଭଗବାନ ରାଗ୍ ହେଇଗଲେ ଆଉ ତାକେ ଗୁଟେ ଚାପଡ଼ ମାରିଦେଲେ। ଯେତେବେଲେ ତାଙ୍କେ ଗୁଟେ ଚାପଡ଼ ମାରିଦେଲେ, ସେତ୍କି ବେଲେ ଭଗବାନ ଶିବଙ୍କର ତାଙ୍କର୍ ହାତରେ ସେ ଦାମୁର୍ ଛୁଆର ମୁଣ୍ଡଟା ରହିଯାଇଥିଲା। ତ ସେଟା ଯେତେ ଘୁଚାଲେ ବି ନାଇଁ ଘୁଚୁଥି। ତାପରେ ଶିବ ଭଗବାନ ଗୋହତ୍ୟାରେ ପଡ଼ିଗଲେ, ଆଉ ତାପରେ ସେ ବହୁତ ଇଆଡ଼େ ସିଆଡ଼େ ବୁଲିଥିଲେ ବି ତାଙ୍କର୍ ସେ ଦାମୁର୍ ଛୁଆ ଆଉ ନାଇଁ ବାହାରିଥି। ତାପରେ ବ୍ରହ୍ମାଙ୍କର ଆଦେଶରେ ସେ ଆସିକରି ଇନ ଗାଧିଥିଲେ, ଆଉ ଯେତେବେଲେ ଇନ ସେ ଗାଧିଥିଲେ, ତାଙ୍କର୍ ପାପରୁ ସେ ମୁକ୍ତି ମିଲିଯାଇଥିଲା। ଆଉ ସେ ଦିନୁ ଇନ ଯେତେ ଲୋକମାନେ ବି ଗୋ ଦୋଷ କରସନ୍, ସେମାନେ ଆସିକରି ଇନ ଗାଧିଥିସନ୍। ପବିତ୍ର ନରସିଂହନାଥ ମନ୍ଦିର୍ ନେ ଇ ଲଗେ ଛୋଟ୍ ଛୋଟ୍ ଛୁଆମାନଙ୍କର୍ ତାଙ୍କର୍ ଜନମ୍ ବାଲ୍ ବି କାଟା ହେଇଥିସି, ଆଉ ବହୁତ ଶ୍ରଦ୍ଧାଳୁମାନେ ଆସିଥିସନ୍ ସବୁଦିନ୍। ନରସିଂହନାଥର ଝରଣାର ନାଁ ହଉଛେ ପାଭାରୀ ଝରଣା, ଆଉ ଇଟାକେ ଛୋଟ୍ ଗଙ୍ଗା ମଧ୍ୟ କୁହାଯାଏସି। ଏଇ ଲଗେ ଅସ୍ଥି ବିସର୍ଜନ ବି ହେଇଥିସି ଆଉ ଶ୍ରାଦ୍ଧ କାମ କରାହେଇଥିସି। ବର୍ତ୍ତମାନ ଦର୍ଶକ ବନ୍ଧୁ, ଚାଲ ଭଗବାନ ନୃସିଂହନାଥର ତାଙ୍କର ଦର୍ଶନ କର୍ମା ଆଉ ତାଙ୍କେ ପୂଜା କର୍ମା। ତ ଚାଲ ଯିମା ଦର୍ଶକ ବନ୍ଧୁ, ପହଲା ନଡ଼ିଆ ଘିନ୍ମା, ତାପରେ ନୃସିଂହନାଥ ମନ୍ଦିରକେ ଯାଇକରି ପୂଜା କର୍ମା। ତ ବର୍ତ୍ତମାନ ଦର୍ଶକ ବନ୍ଧୁ, ଆମେ ନଡ଼ିଆ ଅଗରବତୀ ଘିନି ସାରିଲୁ ନା, ଯେନ୍ଟାକି ଇନ ମନ୍ଦିର ସାମ୍ନାରେ ମିଲି ଯାଉଛେ, ଯେନ୍ଟାକି 50 ଟଙ୍କା ନଉଛନ୍ ଇନ। ଆଉ ବର୍ତ୍ତମାନ ଯିମା ଆଉ ଭଗବାନକେ ଦର୍ଶନ କର୍ମା। ମନ୍ଦିର ଭିତରେ ଦର୍ଶକ ବନ୍ଧୁ, କ୍ୟାମେରା ଏଲାଉ ନାଇଁ ଥିବାରୁ ମୁଇଁ ଆପଣମାନକେ ପୂଜା କଲାଟା ଦେଖେଇ ନାଇଁ ପାରି। ଆଉ ଚାଲ ଦର୍ଶକ ବନ୍ଧୁ, ନରସିଂହନାଥ ମନ୍ଦିର ବିଷୟରେ କିଛି ଜାନମା। ନରସିଂହନାଥ ମନ୍ଦିରକେ ପୂଜା କରୁଥିବାର ପଣ୍ଡିତମାନେ ହଉଛନ୍ ବାଲ୍ ବ୍ରହ୍ମଚାରୀମାନେ, ଯେନ୍ମାନଙ୍କର କି ବୟସ 8 ବର୍ଷରୁ 22 ବର୍ଷ ପର୍ଯ୍ୟନ୍ତ ସେମାନେ ପୂଜା କରି ପାରସନ୍। ଆଜିକେ ପ୍ରାୟ 600 ବର୍ଷ ପୂର୍ବେ ଜଣେ ମହିଳା ଯାମିନୀ କାନ୍ଦିନୀ ଓଡ଼ିଆ ଭାଷାରେ ନରସିଂହନାଥ ଚରିତ୍ରର ଗୁଟେ ପୁସ୍ତକ ରଚନା କରିଥିଲେ। ସେ ତାଙ୍କର କାବ୍ୟରେ ଲେଖିଥିଲେ ଯେ ମୂଷିକ ଦୈତ୍ୟ ବୋଲିକରି ଗୁଟେ ବଡ଼ ଅସୁର ଥିଲା, ଯେନ୍ଟାକି ଇ ଏରିଆରେ ଲୋକମାନେ ବହୁତ ଅସୁବିଧାରେ ପଡ଼ୁଥିଲେ। ତ ତାକେ ମାରବା କାଜେ ଭଗବାନ ବିଷ୍ଣୁ ଅବତାର ନେଇଥିଲେ। ତ ଯେତେବେଲେ ସେ ବିଷ୍ଣୁକେ ଦେଖିଦେଲା, ସେତେବେଲେ ସେ ମୂଷା ହେଇକରି ଗୁଟେ ଦୋଏଲ୍କେ ସମିଦେଲା। ତ ଭଗବାନ ସାଙ୍ଗେ ସାଙ୍ଗେ ବିରାଡ଼ି ଅବତାର ଧରିକରି ତାକେ ମାରବା କାଜେ ଗଲେ। ତ ସେ ଦୋଏଲ୍କେ ସମି ଦେଇଥିବାରୁ ଭଗବାନ ତାକେ ଆଉ ଦେଖି ନାଇଁ ପାରେ। ତ ତାକେ ଭଗବାନ ସେଦିନୁ ଜଗିଛନ୍ ମାରବା କାଜେ। ଆଉ ସେଦିନୁ ଏକା ଭଗବାନ ବିଲେଇ ରୂପରେ ନରସିଂହନାଥରେ ପୂଜା ପାଇଛନ୍। ନରସିଂହନାଥ ମନ୍ଦିରର ଆବିର୍ଭାବ ଉପରେ ଆଉ ଗୁଟେ ସୁନ୍ଦର କିମ୍ବଦନ୍ତୀ ଅଛେ, ଯେନ୍ଟାକି ମନଭାର ଗାଁର ହରି ଆଉ ଯମୁନା ଦୁଇ କନିଆ ବର ଗନ୍ଧମାର୍ଦ୍ଦନ ପର୍ବତରେ ସେମାନେ କନ୍ଦା କୁଡୁଥିଲେ। କନ୍ଦା କୁଡୁଥିବା ସମୟରେ ସେମାନେ ଗୁଟେ ଜାଗାରେ ଏନ୍ତା ଗୁଟେ କନ୍ଦା ପାଇଲେ, ଯେନ୍ନ କି ବ୍ଲଡ଼ ବାହାରୁଥିଲା। ତ ରାତିରେ ସେମାନେ ଘର୍ ଗଲା ପରେ ତାଙ୍କେ ସପନା ହେଲା ଯେ ଭଗବାନ ନରସିଂହନାଥ ସପନା ହେଲେ ଆଉ କହଲେ କି ମୁଇଁ ଭଗବାନ ନରସିଂହନାଥ ହେ, ଆଉ ତମେ ମକେ ନାଇଁ ଡର, ଆଉ ତମେ ତମର ରାଜାକେ କହ ଆଉ ଗୁଟେ ମନ୍ଦିର ନିର୍ମାଣ କର ବୋଲିକରି ସେ କହଲେ। ତ ସେ ସମୟରେ ପାଟଣାଗଡ଼ର ରାଜା ବୈଜଲ ଦେବକେ ବି ସପନା ହେଇଥିଲା। ତାପରେ ରାଜା ବୈଜଲ ଦେବ ଯେନ୍ ଜାଗାରେ ପେଇଥିଲେ, ସେ ଜାଗାରେ ମନ୍ଦିର ନିର୍ମାଣ କରିଥିଲେ। 1500 ଶତାବ୍ଦୀରେ ପାଟଣାଗଡ଼ର ରାଜା ବୈଜଲ ଦେବ ଇ ମନ୍ଦିରକେ ନିର୍ମାଣ କରିଥିଲେ। ଆଉ ଇ ମନ୍ଦିରର ଉଚ୍ଚତା ହଉଛେ 45 ଫୁଟ। ମନ୍ଦିରକେ ଦୁଇଟା ଭାଗରେ ବିଭକ୍ତ କରାହେଇଛେ। ଗୁଟେ ଜାଗାରେ ଭଗବାନ ନରସିଂହନାଥ ପୂଜା ପାଉଥିଲା ବେଲେ ଆଉ ଗୁଟେ ଜାଗାରେ ଭଗବାନ ଜଗମୋହନ ପୂଜା ପାଏସନ୍। ବର୍ତ୍ତମାନ ଆପଣମାନେ ଦେଖୁଛନ୍ ସୀତାକୁଣ୍ଡ। ଯେନ୍ ସମୟ ନିକି ବନବାସ ଯାଇଥିଲେ ଭଗବାନ ରାମ, ଲକ୍ଷ୍ମଣ ଆଉ ସୀତା, ସେ ସମୟରେ ସୀତା ମାତା ଇ ଲକେ ଆସିକରି ଗାଧିଥିଲେ। ତ ସେ ଦିନୁ ଇ ଜାଗାକେ ସୀତାକୁଣ୍ଡ ନାମରେ ଜାନା ଯାଏସି। ବର୍ତ୍ତମାନ ଦର୍ଶକ ବନ୍ଧୁ, ଆମେ ପଞ୍ଚୁ ପାଣ୍ଡବ କୁଣ୍ଡରେ ଅଛୁଁ, ଯେନ୍ଟାକି ଇଟାକେ କହେସନ୍ ପଞ୍ଚୁ ପାଣ୍ଡବ କୁଣ୍ଡ। ଆଉ ଯେନ୍ଟା ସେଟା ମାନେ ଫଟୋ ଯେନ୍ଟାକି ପଥରରେ ସେଟା ଅଛେ, ଫଟୋ ମାନେ ଅଛେ, ଗଣେଶ ଭଗବାନ ଗୋଟେ ସାମ୍ନାରେ ଅଛନ୍, ଆଉ ପଞ୍ଚୁ ପାଣ୍ଡବ ସେ ଲଗେ ଅଛନ୍। ବର୍ତ୍ତମାନ ଆପଣମାନେ ସେଟା ଦେଖିପାରିବେ, ଦେଖିବେ। ବର୍ତ୍ତମାନ ଆପଣମାନେ ଦେଖିପାରିବେ ଯେନ୍ଟାକି ଇନ ଭଗବାନ ବ୍ରହ୍ମା ଆଉ ବିଷ୍ଣୁର ତାଙ୍କର ମୂର୍ତ୍ତି ଅଛେ। ଆଉ ଇ ଲଗେ ଶ୍ରଦ୍ଧାଳୁମାନେ ଆସିକରି ସେମାନେ ଗାଧି କରି ଇନ ପାଣି ବି ଭଗବାନକେ ଝିଟି ଥିସନ୍। ଆଉ ତାର ଜଷ୍ଟ ସାମ୍ନାରେ ଗୁଟେ ଶିବଲିଙ୍ଗ ସ୍ଥାପନ କରାହେଇଛେ। ଆପଣମାନେ ଦେଖିପାରିବେ ଯେନ୍ଟାକି ଇ ପାଖରେ ଆମକେ ବ୍ରହ୍ମା, ବିଷ୍ଣୁ ଆଉ ମହେଶ୍ୱର ତିନିଟା ଭଗବାନର ଦର୍ଶନ ମିଲିଯାଏସି। ନରସିଂହନାଥ ମନ୍ଦିରର ଦୁଇ ତରାରେ ବହୁତ ଦୁକାନ ବଜାର ମାନେ ବି ଦେଖବାକେ ମିଲସି, ଯେନ୍ଟା କି ଆପଣମାନଙ୍କର ପୂଜା ସାମାନ ସାଙ୍ଗେ ସାଙ୍ଗେ ଛୋଟ ଛୋଟ ଛୁଆମାନର ଖେଳନା ବି ସବୁ ମିଲିଯାଏସି। ନରସିଂହନାଥ ମନ୍ଦିରରେ ପାର୍କିଂର ବି ସୁବିଧା ଅଛେ, ଯେନ୍ଟା କି ଚାର୍ ଚକିଆ ପାର୍କିଂ କରବା କାଜେ 50 ଟଙ୍କା ନେସନ୍, ଆଉ ବାଇକ୍ ପାର୍କିଂ କରବା କାଜେ 20 ଟଙ୍କା ନେସନ୍। ତାର୍ ସାଙ୍ଗେ ସାଙ୍ଗେ ଇ ଲଗେ ଲାଟ୍ରିନ୍ ବାଥରୁମ୍ର ବି ଭଲ୍ ସୁବିଧା ଅଛେ, ଯେନ୍ଟା କି ଲାଟ୍ରିନ୍ ବାଥରୁମ୍ରେ 10 ଟଙ୍କା ନେସନ୍। ଭିଡ଼ିଓ ତ ଦେଖି ସାରଲେ ଦର୍ଶକ ବନ୍ଧୁ, ଆପଣମାନକେ ନରସିଂହନାଥ ମନ୍ଦିରର ଭିଡ଼ିଓ କେନ୍ତା ଲାଗଲା ଯେ ଗୁଟେ କମେଣ୍ଟ କରବାରଟା ନେଇ ଭୁଲବେ। ଆଉ ଯଦି ଦର୍ଶକ ବନ୍ଧୁ, ଆପଣମାନେ ଯଦି ଆମର ଚ୍ୟାନେଲରେ ନୂଆ ଅଛନ୍ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅନ୍, କେନ୍ଥି କାଜେ କି ଆମର ଅଞ୍ଚଳର ଆପଣମାନକେ ମୁଇଁ ଏନ୍ତି ଷ୍ଟୋରିଜ୍ ଜାଗାମାନକେ ନେଇକରି ଯାଉଥିବି ଆଉ ଆପଣମାନକେ ଦେଖଉଥିବି। ତ ଚାଲ ଫ୍ରେଣ୍ଡସ୍, ନେକ୍ସଟ ଭିଡ଼ିଓରେ ଭେଟମା।